କରୁଛେଁ ମିତା ସମ୍ବଲପୁରୀ ଭ୍ଲଗ୍‌କେ। ଆଜିର୍ ବନାମା ଚିକେନ୍‌ର ରେସିପି। କାଏଲ୍‌ଠାନୁ ରାମନବମୀ ହେବା, ହେଥିରର୍ ଲାଗି ଆଏଜ୍ ଆମେ ଖେଇମୁ ଇଟା 14 ଦିନ୍ ତକ୍ ନି ଖାଉଁ ମାଛ ମାଂସ, ସବୁ ବନ୍ଦ ହେବା 14 ଦିନ୍। ମତେ ବହୁତ୍ ଲୋକ୍ କହୁଛନ୍ କି ତମେ ୟୁଟ୍ୟୁବ୍ ନି କର, ତୁମର୍‌ଟା କିଏ ଦେଖବା? କେଡ଼େ କେଡ଼େ ଲୋକ୍ ଅଛନ୍ ଯେ କାହାରଟା ନି ଦେଖବାର୍, ଆର୍ ତୁମର୍‌ଟା କିଏ ଦେଖବା ବୋଲୁଛନ୍। ହେଲେ ଆପଣମାନଙ୍କର୍ ହେଲ୍ପ ହେଲା ବେଲେ ମୁଇଁ ସବୁ କରିପାରମି। ଅଲଗା ଲୋକର୍ କଥା ଶୁନବାର୍ ନିନ ମୁଇଁ। କିଏ ବି ତ ଭଲ୍‌କେ ନି ଚାହେଁ, ସଭେ। ହେଲେ ମୁଇଁ କର୍ମି ୟୁଟ୍ୟୁବ୍, ଆପଣମାନଙ୍କର୍ ସାହାଯ୍ୟ ହେଲେ ଯେତେ ଲୋକ୍ କହୁଛନ୍ ଦେଖିବେ ସେମାନେ, ମୁଇଁ କରିପାରମି କି ନି। ଆପଣମାନଙ୍କର୍ ଭଲ୍ ପାଇବା ଆର୍ ଆପଣମାନଙ୍କର୍ ସପୋର୍ଟ ଦରକାର୍ ମତେ। ପ୍ଲିଜ୍ ମତେ ସପୋର୍ଟ କରବେ, ହେତ୍କି ମୁଇଁ କହୁଛେଁ। ତ ଚାଲ ଶୁରୁ କର୍ମା ଆମେ ଚିକେନ୍‌ର ରେସିପି। ଦେଖୁନ୍, ଇଟା ମୁଇଁ ନେଇଛେଁ ମସଲା, ଇଟାକେ ବାଟିଦେମା ଆର୍ ଇ ମସଲାରେ ରାନ୍ଧମା ଆମେ ଚିକେନ୍। ଦେଖୁନ୍, ଇଟା ତେଲ୍ ଗରମ୍ ହେଇଗଲା, ଉଇଲ୍ ଦେଇଦେମା। ଉଇଲ୍‌କେ ଟିକେ ବେଲେ ଭାଜିଦେମା। ଦେଖୁନ୍, ଇଟା ଉଇଲ୍ ଭାଜି ହେଇଗଲାନ, ତାରପରେ ମସଲା, ତାରପରେ ହଲ୍‌ଦି, ମିଶେଇଦେମା। ଭାଜ୍‌ମା ଏ ମସଲାକେ 5 ମିନିଟ୍। ଦେଖୁନ୍, ଇଟା ମସଲା ହେଇଗଲା ପରେ ଦେମା ଚିକେନ୍। ତାରପରେ ଦେମା ଘାଣ୍ଟି ସାରିଲା ପରେ ଢାପି ଦେମା 2 ମିନିଟ୍। ଦେଖୁନ୍, ଇଟା 2 ମିନିଟ୍ ପରେ ଖୁଲୁଛେଁ। କେନ୍ତା ହେଇଥିବା ଆମର୍ ଚିକେନ୍। ଏଟା ଘାଣ୍ଟି ଦେମା ଟିକେ। କଷି ହେଇଗଲାନ, ଦେଖୁନ୍ ଇଟା। ତାରପରେ ଦେଇଦେମା ପାଏନ୍। ତାପରେ ମସଲା ଗୁଣ୍ଡ। ଦେଖୁନ୍, ରେଡି ହେଇଗଲା ଆମର୍ ଚିକେନ୍। ଏବଂ କେଡ଼େ ବଢ଼ିଆ ଦିଶୁଛେ, ବିନା କଲର୍ ଗୁଣ୍ଡ। ଦେଖୁନ୍, ରେଡି ହେଇଗଲା ଆମର୍ ଚିକେନ୍। ଘରର୍ ବାଟ୍ଲା ମସଲାରେ ଏକା ହେଇଛେ ଇଟା। ମୁଇଁ ମିର୍ଚା ଗୁଣ୍ଡ ନି ଦେଇ, କଲର୍ ଗୁଣ୍ଡ ନି ଦେଇ। ମୁଇଁ ଯଦି ବି କାଣା କହିଦେଇଥିମି ଆପଣମାନଙ୍କୁ, ମତେ ମାଫ୍ କରିବେ। ପହେଲା ପହେଲା ଭିଡ଼ିଓ ବନେଇଛେଁ, ହେଥିର୍ ଲାଗି ମତେ ଟିକେ ଡର୍ ଲାଗୁଛେ। ମୁଇଁ ଯଦି ବି ଭୁଲ୍ରେ କାଣା କହିଦେଇଥିମି ବେଲେ ମତେ ମାଫ୍ କରିବେ। ତ ଦେଖା ହେମା ଆଉ ଗୁଟେ ଭ୍ଲଗ୍‌ରେ। ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ ଆରୁ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରିବେ।